ସୃଷ୍ଟି ପଥର ଏ, ସେ ପଥରେ ମାଝି ହେମା। କରମ୍ ଜାନି ଫଲ୍ ମହାପୁରୁ ଦେବେ, ସବୁକେ ଆମେ ସହେମା। ଜୁହାର କକା, ଜୁହାର। ଆର୍ ସବୁ ବନେ ବନେ ତ କକା? ଜୁହାର, ଜୁହାର। କିଏ, ସନତ ପିଲା? ବସ୍, ବସ୍, ବସ୍। କାଣା ଆରୁ ମନେ ମନେ ରେ ପିଲା? ସରିଗଲା କଥା। କହ, କାଣା ହେଇଛେ କକା? ତୁଇ ତ ସବୁ ଜାନିଛୁ ଆର୍ ପିଲା। ଫି ବଛର ମର୍ଦି ଅନାଟନ୍। ତୁଇ ଆମର୍ ଘରର୍ କଥା ଜାନିଛୁ। ହେ ମହଦା ଡଙ୍ଗର୍ ତଲେ ଆଁଟ୍ ଗୁଡ଼ା କରି ଜମି ଏକଡ଼େ ଅଛେ। ହଁ ଯେ, ହେତି କାଣା ତୁଇ ଚାଷ୍ ବାଡ଼ି କରି କୁଟୁମ୍ ପୋଷି ନାଇଁ ପାରବାର୍ ଭେଲବୋ କକା? ଛଅ ଛଅଟା ପ୍ରାଣୀକେ ପୁଷବାରଟା କମ୍ କଥା କାଏଁ ରେ ଇ ବୁଢ଼ା ବେଲେ? ହଏ ବୋ, ସତେ ତ, ଇ ବୁଢ଼ା ବେଲେ ତୁଇ ବନେ କବାର୍ କମ୍ କରୁଛୁ ବୋ। ମୁଇଁ ତ ଆର୍ କବାର୍ କମ୍ ନାଇଁ କରି ପାରବାର୍ ନ କକା। ଇ ଆଦିବାସୀ ମୁନ୍ସି ବୁଢ଼ା କେଭେ କାହାକେ ହାତ୍ ପତେଇ କରି ମାଗିଛେ ରେ ପିଲା? ହଏ ବୋ, ସତେ ତ, ତୋର୍ ଜୀବନ ପଛର ଚାଲିଯିବା କକା, ତୁଇ କେଭେ କାହାର ପାଖେ ହାତ୍ ନାଇଁ ପତାବାର୍ ବୋ। ମୁଇଁ ଚାରିଟା ପିଲାର୍ ବୁଆ ହେଲି ପଛେ, ହେ ମହଦା ଡଙ୍ଗରୁ କାଠି, ପତର୍, କେନ୍ଦୁ, ମହୁଲ୍, ଚାର୍, ବେଟି ସୁଆଁଟି କରି ଆନିକରି, ବିକି ଭାଞ୍ଜି କରି ମୋର୍ କୁଟୁମ୍‌କେ ମୁଇଁ ପୁଷି ନଉଛେଁ। ହେଲେ କାଁ କରବୁ ରେ ପିଲା, ଇ ଫି ବଛର୍ ଅନାଟନ୍, ଭୁକେ ସୁସେ ମରି ଯାଉଛୁ ରେ ପିଲା। ଏନ୍ତା କଥା ଏ କକା? ଆଚ୍ଛା, ତୋର୍ ପିଲା ଟୁକେଲ୍ କେତେଟା କକା? ମୁଇଁ ଜାନି ନାଇଁ ପାରଲି ଯେ। ଇ ବରଷ ଦଶେ ଗାଁନ ନି ଥେଇ ଯେ କେନ୍ସି କଥା ଜାନି ନି ପାରଲି କକା। ସତେ ଗା ପିଲା, ଦେଖ ତ, ମୁଇଁ ବି ମଲା ବାଗିର୍ ପାସରି ଦେଇଛେଁ କି। ତୁଇ କେନ ରହୁଛୁ ଆର୍ କେତେବେଲେ ଆଏଲୁ? ଆମେ ହାଇଦ୍ରାବାଦ ନ ଇଟା ଗଢୁଛୁ ତୋର୍ ବହ ସାଙ୍ଗେ କକା। କାଁ କରବୁ? ମୋର୍ ବି ତିନିଟା ଟୁକେଲ୍ ଆର୍ ଦୁଇଟା ପିଲା। ହେନ୍ତା କରି ପେଟ୍ ପୁଷୁଛୁ କକା। ପେଟ୍ ପୁଷାଥି କାଁ ହେଲା ଯିବ? ମୋର୍ ଛୁଆମାନକୁ ମୁଇଁ କବାର୍ ବୁତାଥି ନାଇଁ ଲଗେଇ ଦେଇଛେଁ ବୋ। ହେ ସାନ୍ ପିଲାକେ ଚା ଦୁକାନେ, ମଝିଆ ପିଲାକେ ହୁଟଲେ, ଆର୍ ସେ ବଡ଼୍ ଟୁକେଲ୍ ହେ ଆଜ୍ଞା ଘରନ ଖୁରିଦିନା ମାଜସି, ଆର୍ ମଝିଆ ଟୁକେଲ୍ ସେ କପଡ଼ା ଦୁକାନ ନୌକରି କରସି। ମୋର୍ ଛୁଆମାନକୁ ବି କାହାକେ 10 ବଛର, କାହାକେ 12 ବଛର, କାହାକେ 8 ବଛର ଲେଖାନ୍ ହଉଛେ କକା। କାଁ କରବୁ କକା, ପେଟ୍ ପୁଷଲେ ଗଲା। ତୁଇ ଯେନ୍ କଥା କହେଲି ଠିକ୍ କହେଲି। ଆଜ୍ଞା ମାନେ ଜୁହାର। ଜୁହାର ଆଜ୍ଞା ମାନେ ଜୁହାର। ଜୁହାର, ଜୁହାର। ଆଜ୍ଞା ଆସୁନ୍ ଆଜ୍ଞା, ବସୁନ୍। ଆରୁ ସବୁ ବନେ ବନେ ଅଛନ୍ ତ? ହଁ ହଜୁର, ହେନ୍ତା ବନେ ବନେ ଅଛୁଁ। ମୁଇଁ ଜବଲପୁରରୁ ଆସିଛେଁ। ବସ। ମୋର୍ ନାଁ ହଉଛେ ବେଲା। ଆମର୍ ସହରେ କିଏ କିଏ କାମ୍ କରବେ କେଁ ହୋ? 14 ବର୍ଷା ଛୁଆମାନକେ ଦରକାର। ମାସ୍ ପୁରଲେ ଦରମା ଦିଆହେବା। ହେନ୍ତା ଛୁଆ ଇନ ଅଛନ୍ ଭେଲ୍? କେଁ କବାର୍ କରବାର୍ ଲାଗି ଯିବା? ପିଲା ନୁରୁଛ ବାବୁ। ସବୁ ପ୍ରକାରର କାମ୍ ଅଛି। ଆଚ୍ଛା, ତମର୍ ପିଲା ଛୁଆ ଅଛନ୍ ଭେଲ୍ ଆଜ୍ଞା ମାନେ? ହଏ ହଜୁର, ମୋର୍ ଦୁଇଟା ପିଲା ଅଛନ୍ ଆର୍ ଗୁଟେ ଟୁକେଲ୍ ଅଛେ। ସେମାନକୁ ଦେମି ହଜୁର। ହେଲେ ଖର୍ଚ୍ଚା ବାର୍ଚ୍ଚା କେତେ ଦେବ ହଜୁର? ରହ ତ ବୋ, ଏତେ ହରବର ହେସୁ ଯେ। କଥାବାର୍ତ୍ତା ହେବୁ, ଦାମ୍ କାମ୍ ପଟାବୁ ଆର୍ ପଠାବୁ। ହରବର ତରବର କାଣା ନି ହେବୁ ରେ ପିଲା? ହରବର ହେସି ବୋଲିକରି ଗାଏ ବେନା ଚେରକେ ଭୁକେ ଖାଇଦେସି। କେତେ କେତେ କହୁଛ କହ ନି କେଁ? ତମର୍ କେତେଟା ଆର୍ ଆଜ୍ଞାର କେତେଟା? ମୋର୍ ଦୁଇଟା ପିଲା ଦେମି ହଜୁର, ଆର୍ ଟୁକେଲ୍ ଗୁଟେକେ ଦେମି। ଆଚ୍ଛା, ତମର୍ ନାଁଟା କାଣା? ମୋର୍ ନାଁ ମୁନ୍ସି ବୁଢ଼ା ହଜୁର। ମୁନ୍ସି ବୁଢ଼ା। ତମର୍ କେତେଟା ଦେବ? ମୋର୍ ଗୁଟେ ଦେମି। ତମର୍ ନାଁ କାଣା? ମୋର୍ ନାଁ ସନତ ମୁଣ୍ଡା ଆଜ୍ଞା। ସନତ ମୁଣ୍ଡା। ବେଲେ ଦୁହି ଜଣଙ୍କରଟା ମିଶିକରି ଚାରଟା ଦେବ। ହଏ ହଜୁର। ଠିକ୍ ଅଛି। ହଁ, ହଁ। ହଜୁର, ହଜୁର। ଆଜ୍ଞା। ଇ ଦରମା ପାତି କେତେ କେତେ ଲେଖାନ୍ ଜଣକୁ ଦେବ ହଜୁର? ଶୁନ, ଖାଇ ପିଇ କରି, ହଜୁର, ମାସକ 400 ଟଙ୍କା ଲେଖାନ୍ ଦିଆହେବା। ହଁ, ହଁ। ଶୁନ, କାଁ କାଁ କାମ୍ କରବେ ଯେ ମୁଇଁ କହି ଦଉଛେଁ। ହଁ। କିଏ ଚାହା ଦୁକାନେ କାମ୍ କରବା, କିଏ ହୋଟେଲେ କାମ୍ କରବା, କିଏ ଢାବାତେ କାମ୍ କରବା, ହଏ ହଜୁର। କିଏ ଇଟା ଭାଟିତେ କାମ୍ କରବା, ହଁ, ହଁ। ଆର୍ କିଏ କାହାର୍ ଘରକେ ଯାଇକରି ଖୁରି ଗିନା ବି ମାଜବା। ବେଲେ ବଏନା ହିସାବେ ଟଙ୍କା 2000 ଲେଖାନ୍। ହଏ ହଜୁର। ଠିକ୍ ଅଛି। ହଁ ହଜୁର। ବନେ ହେତା, ଇହାଦେ ଚଲବା ହଜୁର। ପଇସା ପତର ବଡ଼ା ଅଭାବ ହଉଛେ ହଜୁର। ଠିକ୍ ଅଛି। ହଁ। ଧର, ଇଟା ତମେ 2000 ଟଙ୍କା ରଖ। ହଁ, ହେଲା? ହଁ, ହଁ। ଇଟା ତମେ 2000 ରଖ। ହଁ। ଯେ ଶୁନ ତ, ଇ କଥାଟା କାହାକେ ନି କହେବ। ନି କହେବ। ନି କହୁଛୁ। ଆରୁ କାଲକେ ତମର ଛୁଆମାନକେ ଗାଁ ମୁଟସା ବରଗଛ ତଲକେ ଯିବ। ହଁ। ଆମର ଗାଡ଼ି ଆସବା, ହଁ। ଆର୍ ଗାଡ଼ି ଥି ବସେଇକରି ନେବ। ହଁ, ହଜୁର। ହେଲା? ହଁ, ହଁ। ଏକା ନି ଠକବ। ନାଇଁ, ନାଇଁ, ହଜୁର। ଦେଖ ଏକା। ହଁ, ହଜୁର। ହଁ, ହଁ। ନି ଠକବ ଏକା। ନାଇଁ, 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 ନି ଠକବ। ପୁରା ଜବାବ କର, ନି ଠକବ। ନାଇଁ, ନାଇଁ। ଆରେ ଇ କଥାଟା କାହାକେ ନି କହେବ। ହଁ, ହଜୁର। ଆଉଛେ? ହଁ, ହଜୁର। ଛୁଆମାନକେ ପଠାବ। ଜୁହାର, ହଜୁର, ଜୁହାର। ଜୁହାର, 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 ଜୁହାର। ଠିକ୍ ଅଛେ, ଆଉଛେ? ହଁ, ହଜୁର। ଦେଖଲୁ ପିଲା, ତାରପରେ ଚାଲ୍ ଘରକେ ଯିମା। ଚାଲ୍ ବୋ, ଘରକେ ଯିମା। ଯେନ୍ କଥା ତ ଛିଡ଼ଲା। ଯେନ୍ତା ବି ହଉ ଖର୍ଚା ବର୍ଚା ମିଲିଗଲା ବୁଆ। କୁକୁରା ପଟେ ଆର୍ ମଦ ପଟେ ଇଆଡ଼େ ପିଇମି ଆର୍ ମୁଇଁ ଯିମି ରେ ବୁଆ। ଚାଲ୍। କନ କର୍ମା? କନ କର୍ମା? କାଣା ଗୋ? ଏ ଛୁଆମାନକୁ ବାହାର କରିଦେ ରେ। ସେ ଗାଡ଼ି ହେ ଦୁକାନକେ କାଣା କାଣା ଘିନି ଯାଇଛେ ଗା ଭେ? ଦୁକାନକେ ଯାଇଛନ୍? ବସିଆ, ବସିଆ। ଆଚ୍ଛା, ହଉ। ଆର୍ ତୋର୍ ହାଲଚାଲ କାଣା ରେ ଭେ? ସବୁ ବନେ ତ? ମୁଇଁ ଭଲ୍ ଅଛେଁ ଦାଦା, ଭଲ୍ ଅଛେଁ। ତୋର୍ ହାଲଚାଲ ଠିକ୍ ଅଛେ ତ? ହେନ୍ତା ବୁକେ ଦୁଖେ ପଡ଼ି ରହିଛୁ ରେ ଭେ। ତୋର୍ ଫେର୍ କାଁ ଅସୁବିଧା ଦାଦା? ଆର୍ କିଛି କାମ କବାର୍ ବି ନାଇଁ ପାଏବାର୍, ନାଇଁ ମିଲବାର୍? ଦୁଖ ବି କୌଣସି ଜିନିଷ୍ ନାଇଁ ମିଲବାର୍ ରେ ଭେ। ଯେନ୍ ଉଷ କଷା ଟିକେ ଆନିକରି କରୁଥିଲି, ସେଟା ବି ଆର୍ ନାଇଁନ, ସେ ଧନ୍ଦା ବି ବୁଡ଼ି ଗଲା। ବହୁତ ଅସୁବିଧାରେ ଚଲୁଛେ। କେତେ ଅସୁବିଧାରେ ଚଲୁଛୁ ରେ ଭେ। ମୁଇଁ ଗୁଟେ କଥା ପଚରାମି ଦାଦା, ତୋର୍ ପିଲା ଛୁଆ କେତେଟା? କାହିଁ କିଏ ତ ନାଇଁ ଦିଶବାର୍, ଛୁଆ ପିଲା ଘରେ ତ ନାଇଁ ଦିଶବାର୍। ମୁଇଁ ବହୁ କୁଟୁମ୍ବୀ ଏ। ମୁଇଁ ସେତ୍କି ବେଲକେ ଉଷ କଷା କିଛି ନି ଥାଇ ତ ରେ ଭେ। ଚାର୍ଟା ପିଲା, ଟୁକେଲ୍ ଗୁଟେ ଆର୍ ପିଲା ତିନିଟା ରେ ଭେ। ଚାର୍ଟା ଛୁଆ ପିଲା? ଆର୍ ବଡ଼ଟା ହଉଛେ ଟୁକେଲ୍। ଆଚ୍ଛା। ଆର୍ ତିନିଟା ପିଲା। ଚାର୍ ଚାର୍ଟା ଛୁଆ ପିଲା ଦାଦା ଜନମ କଲ, ପାଠ ଶାଠ ଲେଖା କେତେ ଲେଖା ପଢୁଛନ୍? କେତେ ପଢଉଛୁ ପାଠ ଶାଠ? ପାଠ ଶାଠ ଆର୍ କାଣା କେ ପଢାମି ରେ ଭେ? ମୋର୍ ପେଟେ ଦାନା ନି, ଆର୍ ଅଁଟାକେ ଚିଡ଼ା ନି, ଆର୍ ପାଠ କେତେବେଲେ ପଢଉଛେଁ, ହେଁ? ହେଟା ବହୁତ କଥା ଦାଦା, ସଂସାର କେତେ ବଦଲି ଗଲାନ, ଆର୍ ତୁଇ ଫେର୍। କାଁ କରବୁ ରେ ଭେ? ସେ ଶଲା ବେଲାର୍ ସର୍ଦାର ଆସିକରି ମୋର୍ ତିନିଟା ଛୁଆ ଆର୍ ସେ ସନନ୍ଦର ଛୁଆ ଗୁଟେକେ ନେଇକରି ପଲେଇ ଗଲା ରେ ଭେ। ଆର୍ ସେ ମତେ ଟଙ୍କା 2000 ବଏନା ଦେଲା। ଇଟା କାଁ କଥା କହୁଛୁ ଦାଦା? କାଁ କରବୁ ରେ ଭେ? ଜନମ ସିନେ ଦେଇଛୁଁ, ଇ କରମଟାକେ ଆରୁ ଆମେ ଦେଇଛୁଁ। ତୁଇ ଏତେ ତଲକେ ପଲେଇ ଗଲୁ ଦାଦା। ଦୁନିଆ ଏତ୍କି ଆଗକେ ଗଲାନ ଆରୁ ତୁଇ। କାଁ କରବୁ ରେ ଭେ? ଏ ମା, ଇତାର କାହା କଣ ଶୁଭୁଛେ ଗା? ନୂଆ ନୂଆ କଥା ଲାଗୁଛେ ଯେ, ଆଏଜ୍ ନି କି କାଲି କିଏ ଆସିଛେ ଯେ? ଏ କନକର୍ମା, କନକର୍ମା, ଦେଖି ଆରେ କିଏ ଆଇଛି ଯେ, ଦେଖି ଆ। କିଏ ଗୋ? ବହୁ ଉଲଗି ହଉଛେଁ ଗୋ, ଉଲଗି ହଉଛେଁ। ଭଲେ ଥ, ତଲେ ଥ, ବାହାଲ ବାହାଲ ବୁଲୁଥ, ଆରେ ଭାଲୁ ହେଇକିରି କୁସେର୍ ଖ। ଇଏ ମା, ବଡ଼େ ଧୁମା ଖୁମା ହେଇଛ ଗା। ସହଜି ଖାନା ପିନା ବନେଇ ଦେହି ଲାଗୁଛେ। ଆଚ୍ଛା। ଟୁକେଲ୍ ଗୁଟେ ଆନୁ ନି ଯେ। ଆନମା। ଭୁଜି ଭାତି ଖାଏମା। ହଁ। ହଏ, ତମନେ ଫେର୍ କାଏଁଟା ନା କର୍ନି କୁସ୍ମା ପଡ଼ଛେ ଜୁନା। ବହୁ, କଥାଟେ ଶୁନଲି, ମତେ ବଡ଼ା ଖରାପ ଲାଗଲା ହୋ। କାଣା ଗା? ଇ ଛୁଆମାନକେ ଯେନ୍ କାମ କବାର୍ କରି ପଠେଇଛ ବାହାରକେ, ମତେ ବହୁତ ଖରାପ ଲାଗଲା। କାଁ କରମୁ ରେ ଭାଇ? ଇ ପେଟ୍ ଚାର୍ ଆଙ୍ଗୁଲ୍ ଲାଗି। ପେଟ୍ ଚାର୍ ଆଙ୍ଗୁଲ୍ ଲାଗି ତମେ ଛୁଆମାନକେ ବାହାରକେ ପଠେଇଛ? ହେଁ? ଶୁନ ବହୁ ଶୁନ, ଦଦା ତୁଇ ବି ଶୁନ। ଆମର୍ ଭାରତ ସରକାର ଆର୍ ଓଡ଼ିଶା ସରକାର ଯେନ୍ ଶିଶୁ ଶ୍ରମିକ ଆଇନ ତିଆର୍ କରିଛନ୍, ଆର୍ ଛୁଆମାନକେ ଯେନ୍ ବାହାରକେ ଯେନ୍ ପଠଉଛ ତମେମାନେ, ତାକୁ ବୁଝାବାର୍ ଲାଗି ମୁଇଁ ତମର୍ ନିକେ ଆଇଛେଁ ଇଟା। ତମର୍ ଛୁଆମାନକେ ଯେନ୍ ବାହାରକେ ପଠେଇଛ, ସେ ଛୁଆମାନକେ ଆନିକିରି ଫେର୍ ସେମାନକେ ପାଠ୍ ପଢ଼ାମା। ସରକାର ସବୁ ପ୍ରକାର ସୁବିଧା କରିଛେ। 14 ବର୍ଷରୁ ତଲର ପିଲାମାନକେ ଯେତ୍କି ଅଛନ୍, ବହି ପତର ଦେବା, ଖାଇବାର୍ ଲାଗି ଦେବା, ପେଣ୍ଟ ସାର୍ଟ ଦେବା, ସବୁ ପ୍ରକାର ସୁବିଧା କରିଛେ ସରକାର। ଇ ମା, ସତେ କେଁ? ହଁ ବହୁ। ଆମେ ତ ନାଇଁ ଜାନିଥାଇ। ତମେ କିଛି ନାଇଁ ଜାନି। ଏତେ ବୁଢ଼ୀ ହେଲ ନା, ତମେ କିଛି ନାଇଁ ଜାନି ପାରୁଛ। ସବୁ ଜାନବାର ଦରକାର ହେ। ଛୁଆମାନକେ ଆମେ ମନୁଷ କରବାର ଜରୁରୀ ହେ। ପାଠ ପଢ଼ାମା। କାଁ କରମୁ ରେ ଭାଇ? ଛୁଆ ଚାରଟା ଜନମ କନି ଯେ, ମୋର୍ ମୁଡ଼େ ଏତ୍କି ଦଶା ପଡ଼ବା ବୋଲି ମୁଇଁ ନାଇଁ ଜାନିଥାଇ। ଏ ଫଗନି, ଏ ଫଗନି। କାଁ ହେଲା ଗୋ? ଚାହା ପାଏନ୍ ବୁଲରୁ ବେ ଆନ୍, ଦେ ପିଇମି, ଡଙ୍ଗର ଆଡ଼େ ଯିମି। କାକଡ଼ା ଦୁଇଟା ପାଇଲେ ଧରିକରି ଆଇମି ଗା। ହଁ, ହଁ, ଆନୁଛେଁ। ଆ ଦେଖୋ, ଚାହା ନିଅ। ହଏ ଗୋ, ଶୁନ ତ, ହେ ଡଙ୍ଗର ଆଡ଼େ ଯିବ ବଲେ ବଢ଼େଇପୁରରୁ ଟିକେ ପଲେଇ ଆଏବ। ଶୁନଲ କି ନି? ହଁ ଗୋ, ଶୁନଲି ଯେ, କହୁଛେଁ ସିନେ, ହେଁ? ଆଜ୍ଞା, ଇଟା କୁଦୋପାଲି ଗାଁ କେଁ? ହଁ, ହଁ, ଇଟା କୁଦୋପାଲି ଆଏ। କାଏଁ ବୋଲୁଥିଲେ ଭାଇ? ହେ ଗୁଟେ ଛିଟିଆ କାମଟେ ଥିଲା। କାଏଁ କାମ ଆଜ୍ଞା? ଇ ଗାଁ ଥି ଛୁଆମାନେ ବାହାରବେ କାଁ କାମ ବୁତା କରବାର୍ ଲାଗି? ବାହାରବେ ଯେ ବାବୁ। ବେଲେ ଟିକେ ଶୁନ, ଆମେ ଘରକେ ଯାଉଁ, ଟିକେ ବସିକରି କଥାବାର୍ତ୍ତା ଟିକେ। ହଁ, ଆସୁନ୍, ଆସୁନ୍, ଆସୁନ୍। ଏ ଫଗନି। କାଁ ହେଲା ଗୋ? ଚଉଲ୍ ଦୁରା ପାଛୁରୁଥିଲି। ଖଟ୍ କୁଟା ଗୁଟେ ଆନ୍ ତ, ବାବୁଟେ ଆଇଛନ୍। ବସ ଆଜ୍ଞା, ବସ। ବସ। ଜାନିଛ ତ ବାବୁ, ଆମର୍ ଗରିବ୍ ଦୁଖୀ ମାନକର୍ କଥା। ଇ କୁର୍ଚି ଟେବୁଲ୍ ଆମେ କାହିଁ ପାଏମୁ? ହେ କଥା ନାଇଁ କହ, ଚଲେଇ ଦେମା ନ ଇ ଘରଟେ। କାଣା କହୁଥିଲ ଯେ ବାବୁ? କହ। ମୁଇଁ ଜବଲପୁରରୁ ଆଇଛେଁ। ଦୁଖୀ ଛୁଆମାନକେ କାମ କବାରେ ଲଗାସି। ଯେ କାଁ କାଁ କାମ୍ ଯେ ବାବୁ? କହେଲେ ଟିକେ ବନେ ହେତା, ଆମେ ଶୁନମୁ। ଶୁନ, ପିଲାମାନେ ଚାହା ଦୁକାନେ, ଗୁଦାମ ଘରେ କାମ କରସନ୍, ଆର୍ ଟୁକେଲ୍ ମାନେ ବଡ଼ ବଡ଼ ଅଫିସର ଘରେ ଚାକର ହେଇ କାମ କରସନ୍। କେନ୍ତା କରି ହେବା ଯେ ବାବୁ? ମୋର୍ ତ ବୁଦ୍ଧି ବାଟ୍ କିଛି ନାଇଁ ଦିଶବାର୍। ଆରେ ହେଥିର୍ ଲାଗି କାଁ ହେଲେ ଚିନ୍ତା କରୁଛ? ମୁଇଁ ପରେ ଅଛେଁ। ଆରେ ମାସ୍ ପୁରଲେ ଦରମା ବି ଦିଆ ହେବା। ଯେ ଆମେ ଦେମୁ ବାବୁ, ଆମର୍ ଛୁଆମାନକୁ ଦେମୁ। ଯେ ଇ କେତେ କାଣା ଦାମ୍ କାମ୍ ଦେବ ଯେ, ଟିକେ କହେଲେ ବନେ ହେତା। ଆମେ ହେଲୁ ମୁରୁଖ୍ ଆଦିବାସୀ। ଇ ପଢ଼ା ଲିଖା ଆମେ ତ କିଛି ନାଇଁ ଜାନି। ଇ ଆମର୍ ଛୁଆମାନେ ଗୁଟେ ଦିନ୍ ବି ସ୍କୁଲର ବାଟ୍ ନାଇଁ ମାଡ଼ି। ହେ ଦେଖ, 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 କାଣି କୁଚି ଖେଲୁଛନ୍। ହଁ, ହଁ, ସତ୍ କଥା କହୁଛ ତ। ଆର୍ କାଣା କହେମି ବାବୁ, ଆମର୍ ଗରିବ୍ ଦୁଖୀ ଲୋକର୍ କଥା। ଜାନିଛ ତ ବାବୁ, ହେ ଜଙ୍ଗଲୁ କଡି, ହେଣୁଆ, କାଠ୍ ପତର୍ ବିକି କରି ପେଟ୍ ପୁସୁଛୁ। ସମିଆ ହେଲେ ଥରେ ଥରେ ଭୁକେ ବି ରହବାକେ ପଡୁଛେ। ଇ ଛୁଆମାନକୁ ପାଠ୍ ପଢ଼ାବାର୍ ଲାଗି କାଣି ପଇସାଟେ ବି ନାଇଁନ। ଝନେ ଲୋକର୍ କମାନି ପେଟ୍ ପୁରବା କାଁ ବାବୁ, କହ ତ? ତମର୍ ମାନକର୍ ଆର୍ ଅସୁବିଧା କେଭେ ନି ରହେନ। ମାସ୍କେ ମାସ୍ ପଇସା ଆଏବା। ତମେ ସୁଖେ ରହେବ, ବୁଝିଲ? ଆର୍ ଭଲ୍ କରି ଥିର୍ ପାଏନ୍ ଢୁକେ ପିଇବ। ବଏନା ହିସାବେ ଟଙ୍କା 1000 ରଖ। ଆର୍ ବାକି କଥାବାର୍ତ୍ତା ପଛେ ନି ହେମା କେଁ? ହେଁ? ଟଙ୍କା 1000 ରଖ। ତମେ ଏକା ଆମର୍ ଦୁଃଖ୍ ବୁଝି ପାରଲ ବାବୁ। ମହାପୁରୁଷ୍ ଇ ଦୁଃଖୀ ମାନକର୍ ଠିକ୍ ସାହାଯ୍ୟ କରସି ବାବୁ। ଇଟା ତ ଝାର୍ ଜଙ୍ଗଲର ଗାଁ, ଇ ଜଙ୍ଗଲେ କିଛି ନାଇଁ ମିଲେ ଆଜ୍ଞା। ନଈ ବଢ଼ିକେ ଘରୁ ବାହାରବାରଟା ମୁସ୍କିଲ ହେଇଯାଏସି। ଭୁକେ ରହବାକେ ପଡ୍ସି। ଆଏଜ୍ ତମର୍ ଧର୍ମୁ, ତମର୍ ଧର୍ମୁ ଇ 500 ଟଙ୍କିର୍ ମୁହୁଁ ଦେଖି ପାରୁଛୁ। ଏ ଭଗ୍ନୀ, ଆମର୍ କପାଲ୍ ତ ଫଟା ଗା, କାଏଁ କର୍ମା? ଭାଗ୍ୟେ ଯେନ୍ଟା ଲେଖା ହେଇଛେ, ହେଟା ହିଁ ହେବା। ତୁଇ ମନ୍ ଦୁଃଖ ନାଇଁ କର୍ ତ। ଯେ ବାବୁ, ଇ ଆମର୍ ଛୁଆମାନେ କେତେ ଦିନ ଲାଗି ଯିବେ ଆର୍ କେଭେ ଆଇବେ? ଦେଖ, 3 ମାସେ 2 ଦିନ କି 3 ଦିନ ଲାଗି ଛୁଟି ମିଲସି, ହେଲା? ଠିକ୍ ଅଛେ ବାବୁ, ଛୁଆମାନେ ଯିବେ। ବାବୁ, ଇ କେଭେ ଯିବେ ଯେ କହେଲେ ଟିକେ ବନେଇ ହେତା। ସାମାନ ପତର ଦୁଇଟା ଖଞ୍ଜମୁ। ବେଲେ ଆମର୍ ଗାଡ଼ି ପଠେଇଦେମି, ଆର୍ କହିଛେଁ ତମର୍ କିଛି ଅସୁବିଧା ନି କରନ୍, ବୁଝଲ? ହେଲେ ଇ କଥାଟା କାହାକେ ନି କହେବ, ହେଲା? କାହାକେ କାଁ ଯେ କହମୁ ବାବୁ? ଇଟା ଗୁଟେ କଥା ଯେ କହିଯିବୁ କେଁ? ହଁ ତ ରେ ଭଗ୍ନୀ, ଆମର୍ ରେଢ଼ି ଚଲଲେ ଠୁଣି ଚଲୁଛେ, କାଁ କରି କାହାକେ କହେମା? ଛି ରେ ମା, କେନ୍ତା କଥା କହେସ ଗୋ? ଇଟା ଗୁଟେ କଥା ଯେ କାହାକେ କହିଯିମା କେଁ? ବେଲେ ଠିକ୍ ଅଛେ, ଦୁଇଟା ଛୁଆ ଯିବେ ପରେ। ହଁ, କହ ତ ତାକର୍ ନାଁ ଗାଁ। ରାନୀ ମାହାର। ରାନୀ ମାହାର। ମାହାର। ହଁ। ହଁ। ଆଉ ଅଭି ମାହାର। ଅଭି ମାହାର। ମାହାର। ହଁ। ଦୁଇ ଜଣ ତ? ହଁ ଆଜ୍ଞା, ଦୁଇ ଜଣ। ଆସୁନ୍। ଏ ବହୁ, ଦଦା, ଏ ଦେଖି ଆସ। ମୁଇଁ ଯେନ୍ କହିଥିଲି, ଜିଲ୍ଲାରୁ ଆମର ଗୁଟେ ଅଧିକାରୀ ଆସବେ, ଶିଶୁ ଶ୍ରମିକ ଇ ଉପରେ ବୁଝାବେ ବୋଲିକିରି, ଇଟା ସେ ମ୍ୟାଡ଼ାମ ଆସିଛନ୍। ଦିଦି ଜୁହାର। ଜୁହାର ଦିଦି। ଜୁହାର ଦିଦି। ଆସ ଦିଦି, ଆସ, ଆସ, ବସୁନ୍। ମ୍ୟାଡ଼ାମ, ବସୁନ୍। ଦେଖ ପ୍ରଭୁତ ବାବୁ, ମୁଇଁ ପହେଲା କରି ତୁମର ଇ ଚନ୍ଦନପାଲି ଗାଁକେ ଆସିଛେଁ। ମ୍ୟାଡ଼ାମ। ଆଉ ଶିଶୁ ଶ୍ରମିକ ଦାଦନ ଉପରେ ସବୁ କଥା ସଫା ସଫା କରି ବୁଝେଇଦେମି। ମ୍ୟାଡ଼ାମ। ପହେଲା କଥା ହେଲା, ଶିଶୁ ଶ୍ରମିକମାନକୁ ଆମର୍ ଦେଶୁ ହଟାବାର୍ ଅଛି। ଆଉ ଯେନ୍‌ମାନକୁ 18 ବଛର ନାଇଁ ହେବାର୍, ସେମାନକୁ କେନ୍ସି ବି କାମ୍ କରବାର୍ ଲାଗି ପୁରାପୁରି ଟୋଟାଲି ମନା କରାଯିବା। ଇ ମୁରୁଖ ଆଦିବାସୀମାନେ ପରଛା ଆମର ଗୁଡ଼ର ଫାଁସି ବେକେ ନଉଛନ୍ ମ୍ୟାଡ଼ାମ। ଶିଶୁମାନେ ଶ୍ରମିକ ପାଲଟିବାର ମୂଲ୍ କଥା ହେଲା, ମ୍ୟାଡ଼ାମ। ଯେନ୍‌ମାନେ ଭୁକେ ଦୁଖେ ମରୁଛନ୍, କାମ୍ କବାର୍ କରି ନାଇଁ ଯିବାର୍, ମ୍ୟାଡ଼ାମ। ଆଉ ନିଜର୍ ଛୁଆମାନକର୍ କମାନିଥି ଚଲମୁ ବୋଲଛନ୍, ମ୍ୟାଡ଼ାମ। ସେଟା ପହେଲା ସେମାନକର୍ ମୂର୍ଖାମି ବୁଦ୍ଧି ଏ। ବନେ କଥାଟେ କହେଲ ଦିଦି। ମୁଇଁ ଭାବିଥିଲି ଯେ ମ୍ୟାଡ଼ାମ। ଇ ଶିଶୁ ଶ୍ରମିକ ସ୍କୁଲଥି ପାଠ ପଢ଼ି କରି ମ୍ୟାଡ଼ାମ। ଶିଶୁମାନକର୍ ଉପରେ କାମ୍ କରମି ବୋଲି। ଶ୍ରୀ ଅରବିନ୍ଦ କହିଛନ୍, "ଲାଇଫ୍ ଇନ୍ your heart", ମାନେ ନିଜର୍ ନିଜର୍ ଜୀବନେ ନିଜେ କାମ୍ କର, କାହାର ଉପରେ ଆଶା ନାଇଁ କର। ଇ ଚାରଟା ପାଞ୍ଚଟା ଛୁଆ ପିଲା ଗଦା କଲେ ନାଇଁ ହୁଏ ଜନମ କଲେ। ଇ ଛୁଆମାନକୁ ଲାଲନ ପାଲନ କରବାରଟା, ଇମାନକୁ ପାଠ ପଢ଼ାବାରଟା, ଇମାନକୁ କେନ୍ତା କରି ତାନେ ଭଲ୍ ମନୁଷ୍ ହେଇପାରବେ, ସେତାର ଦାୟିତ୍ୱ ହଉଛେ ବୁଆ ମାର ବୋ। ଦଲାଲମାନକର୍ କଥାଥି ନାଇଁ ପଡ଼ିକରି ଦୁଇ ପଇସା ଚାର୍ ପଇସାକେ ନାଇଁ ଦେଖ, ବୁଝଲ? ମ୍ୟାଡ଼ାମ, ଆମର୍ ଭାରତ ସରକାରଙ୍କର ଯେନ୍ "ସଭିଏଁ ପଢ଼ନ୍ତୁ, ସଭିଏଁ ବଢ଼ନ୍ତୁ", ଇ ଯେନ୍ ସ୍ଲୋଗାନଟା ଯେନ୍ ଚାଲିଛେ, ଇଟା ଦିନୁ ଦିନକେ ଲୋପ ପାଇଯାଉଛେ ଭଲିଆ ଲାଗୁଛେ ମ୍ୟାଡ଼ାମ। ହଁ, ଠିକ୍ କଥା, ମୁଇଁ ବୁଝି ପାରୁଛେ ସେଟା। ଓଡ଼ିଶାର ଯେତେ ବି ଗାଁ ଗଣ୍ଡା ଆଦିବାସୀ ସମ୍ପ୍ରଦାୟ ଲୋକ୍ ଅଛନ୍, ମ୍ୟାଡ଼ାମ। ଯେନ୍‌ମାନେ କି ଡଙ୍ଗର, ପାହାଡ଼, ପର୍ବତ ଆଡ଼େ ବସବାସ କରୁଛନ୍, ମ୍ୟାଡ଼ାମ। ସରକାର ଯାହା ସୁବିଧା ଦଉଛନ୍, ସେଟା ବି ପାଇ ନାଇଁ ପାରବା। ମ୍ୟାଡ଼ାମ। ସେମାନଙ୍କୁ ଆମେ ମୁଖ୍ୟ ସ୍ରୋତକେ ଫିରାମା। ଯେନ୍ ଶିଶୁ ଶ୍ରମିକ ଉପରେ ଯେନ୍ ମିଟିଂଟା କର୍ମା ବୋଲଥିଲୁ, ହଁ, ମ୍ୟାଡ଼ାମ। ସେଟା ଡେଟ୍‌ଟା କେବେ ରଖିଛନ୍ କି? ମ୍ୟାଡ଼ାମ, ଏବାର 10 ତାରିଖ ଦିନ। ହଉ, ଠିକ୍ ଅଛି, ଏବେ ମୁଇଁ ଆସୁଛେ। ଠିକ୍ ଅଛି ମ୍ୟାଡ଼ାମ। ହଏ। ମ୍ୟାଡ଼ାମ। ହଏ ଦିଦି, ହଏ। ଜୁହାର ଦିଦି। ଆଜ୍ଞା, ଇଟା ଚନ୍ଦନପାଲି ଗାଁ ତ? ହଁ, ଇଟା ଚନ୍ଦନପାଲି ଗାଁ ଏ। କାଁ ବୋଲୁଥିଲ ଭାଇ? ତମର୍ ଗାଁର୍ ଗତିଆର ପିଲା କାଣା ସଭା ଗୁଟେ ରଖିଛନ୍, ସେ ଆମକୁ ଖବର ଦେଇଥିଲେ, ଆମେ ହେଥିର୍ ଲାଗି ଆଇଛୁଁ। ହଁ, ଆମର୍ ଗାଁର୍ ଗଅଁତିଆଗର୍ ପୁଅ ପ୍ରଭାତ ବାବୁ ଶିଶୁ ଶ୍ରମିକ ବାବଦ୍ ନେଇକରି ସଭାଟେ କରଉଛନ୍, ଆରୁ ସେ ସଭାକେ କେତେନି କେତେ ଅଫିସର ମାନେ ବି ଆଉଛନ୍। ହଁ, ଟିକେ ଚାଲ, ଟିକେ ସେନ୍କେ ଆମକୁ ଟିକେ ନେଇ ଦିଅ, ଦେଖେଇ ଦେବ ସେ ସଭା ଜାଗାଟା ଟିକେ। ଏତେ ଦୂର ଆଇଛ, ହଁ। ନିଶ୍ଚୟ ଦେଖେଇଦେମି, ଆସ ଯିମା। ସାବି, ଆଜ୍ଞା ମାନେ କେତେ ବୁଝାଲେ ଦେଖଲୁ ତ? ହଏ ଗୋ, ବୁଝାଲେ ଯେ କାଁ ହେଲା? ଆମେ ଜନମ୍ ସିନା ଦେଇଛୁଁ, କରମ୍ ଆର୍ ଦେଇଛୁଁ କେଁ? କାଁ କରବୁ? ପଛରକ ଗୁଟେ ଏନ୍ତା ହିଁ ଚାର୍ ଚାରଟା ଛୁଆ ପିଲା ହେଇଗଲେ। ଛି ରେ ମା, କେନ୍ତା କଥା କହେସ ଗୋ? ମନ୍‌କେ ଆରୁ ଦବେ ହଉଛେ ରେ ସାବି। ହଏ ବୋ, ସବୁ ଦୋଷ ଆମର୍ ଏ। ଯିଏ ଯେନ୍ ଖାଲ୍ କୁଡ଼ସି, ସେ ଖାଲେ ସେ ପଡ଼ସି। ଭଲେ ସୁଖେ ଜୀବନ ଯିବା ପଛେ, ହେଲେ ଛୁଆମନକୁ ଆମର୍ ଘରକେ ଆନି ପକାମା। ହଏ, ଆନି ପକାଲେ ବନେ ହେତା। ହଁ ଯେ, ସେ ଯେନ୍ ବାବୁ ନି ଆସନ୍ କେ? ନାଇଁ, ଗନ୍ତିଆ ଘର। ପ୍ରଭାତ ବାବୁ, ପ୍ରଭାତ ବାବୁ। ହଁ, ହଁ, ହଁ। ସେ ବାବୁ କହୁଥିଲେ ଯେ, କାଁ ପରେ ମିଟିଂ ହେବା ଆଜିକା? କେନ୍ କେନ୍ ଅଫିସର ଦିଦି ମାନେ ପରେ ଆଏବେ? ଆଏବେ। ହେନକେ ଯାଉଁ। ଜଲଦି ଚାଲ, ଜଲଦି ଚାଲ। ଆଜି ଆମର୍ ଇ ଚନ୍ଦନପାଲି ଗାଁର୍ ଲାଗି ଗୁଟେ ଖୁସିର୍ କଥା ଏ। ଶିଶୁ ଶ୍ରମିକ କମିଶନର ଆମେ ଆମର୍ ଗାଁକେ ଆସିଛନ୍। ଶିଶୁ ଶ୍ରମିକର ଆମର୍ ଜିଲ୍ଲା ଅଧିକାରୀ ଆସିଛନ୍, ଯେନ୍ଟା କି ଶିଶୁ ଶ୍ରମିକ ଆଇନ ଆଉ ନିୟମ କାଣା ଅଛେ ବୁଝାବାର୍ ଲାଗି ମୁଇଁ ଆଜ୍ଞାମାନକୁ ଡାକିଥିଲି। ଆଜି ଆସିଛନ୍ ଆମର୍ ନିକେ, ତ ସେଥିର୍ ଲାଗି ଆଜ୍ଞାମାନକୁ କରତାଲି ଦେଇକରି ଗୁଟେ ସ୍ୱାଗତ କର୍ମା। ଆଜି ବହୁତ ବଢ଼ିଆ ଖୁସିର୍ କଥା, କିନ୍ତୁ ଆର୍ ଗୁଟେ ବି ଦୁଃଖର କଥା ଅଛେ ଭାଇମାନେ, ଯେ କିଏ ଗୁଟେ ଦଲାଲ ଗୁଟେ ଅଛେ ଯେ ବେଲାର ବୋଲିକିରି, ସେ ତାମାନେ ଆମର୍ ଇ ଗାଁର ଛୁଆମାନକୁ ନେଇଛେ କେତେ ଜଣକେ ତାମାନେ ବାହାରକେ ଦାଦନ ଖଟାବାର୍ ଲାଗି। ସେଥିର୍ ଲାଗି ସେ ଦଲାଲକେ ବି ଡାକବାର୍ ଲାଗି ମୁଇଁ କହିଥିଲି। କାହିଁ ଗଲା ବୋ ସନତ? ସେ ବେଲାର କାହିଁ ଗଲା? ତାକୁ ଆନବାର୍ ଲାଗି କହିଥିଲି। ଯା ଧରି ଆନ, ଯା। ଜଲଦି ଧରି ଆନ। ଆମର୍ ସରକାରଙ୍କ ତରଫରୁ ଅନେକ ପ୍ରକାର ଯୋଜନା ରହିଛି। ଆପଣଙ୍କ ପଛୁଆ ଅଞ୍ଚଳର ଲୋକମାନେ ଆପଣ ଜାଣିପାରୁନାହାନ୍ତି। ହେଲା? ସରକାର ସବୁ ସମସ୍ୟାକୁ ଆଖି ଆଗରେ ରଖିକି ଯୋଜନା ମାନେ ପ୍ରସ୍ତୁତ କରିଛନ୍ତି। ହେଲା, ସେ ସବୁ ଆପଣଙ୍କୁ ଜାଣିବାକୁ ପଡ଼ିବ। ଆଜ୍ଞା। ଟିକେ ଧ୍ୟାନ ଦେଇକିରି ଶୁଣବ, ମ୍ୟାଡମ କାଣା କହୁଛନ୍, ଆଜ୍ଞା କାଣା କହୁଛନ୍। ଆପଣମାନେ ଛୁଆମାନଙ୍କୁ ପଠେଇ ଦଉଛନ୍ ବାହାରକେ ବିଭିନ୍ନ କାର୍ଯ୍ୟ କରବାର୍ ଲାଗି, ଯେନ୍ଟା କି ସେମାନଙ୍କର ପାଠ୍ ପଢ଼ବାର୍ ବୟସରେ ଆପଣମାନେ ପଠେଇ ଦଉଛନ୍। ତ ସେନ୍ତା ସରକାର କେତେଟା ସୁଯୋଗ ଦେଇଛନ୍, ଯେନ୍ଥିରେ କି ସେମାନେ ବିନା ଖର୍ଚ୍ଚରେ ଶିକ୍ଷା ଲାଭ କରିପାରବେ। ସମଗ୍ର ବିଶ୍ୱରେ 250 ନିୟୁତରୁ ଅଧିକ ଶିଶୁ ବିଭିନ୍ନ ପ୍ରକାର ନିର୍ଯାତନା ଓ ଘୃଣ୍ୟ କାର୍ଯ୍ୟରେ ଫାନ୍ଦି ହେଉଛନ୍, ଯେନ୍ଟା କି ଗରିବ ଦୁଃଖୀ ମା ବୁଆମାନଙ୍କୁ ଦଲାଲ ମାନେ ଆସିକରି 20-30 ହଜାର ଲାଞ୍ଚ ଦେଇଦେଲେ, ପଇସା ଦେଇଦେଲେ, ଆଉ ସେମାନଙ୍କର ଛୁଆ ପିଲାମାନଙ୍କୁ ନେଇକରି ସିଆଡ଼େ ବିଦେଶରେ ସେମାନଙ୍କୁ ଯେତେ ନିର୍ଯାତନା, ଘୃଣ୍ୟ କାମମାନଙ୍କୁ ଫାନ୍ଦି ଦଉଛନ୍ ସେମାନଙ୍କୁ, ସେନ୍ତା। ଆଉ ବର୍ତ୍ତମାନ ଦେଶର 266ଟା ଜିଲ୍ଲାରେ ଜାତୀୟ ଶିଶୁ ଶ୍ରମିକ ପ୍ରକଳ୍ପ ଖୋଲିଛନ୍। ସେନ୍ତା ଆମର୍ ରାଜ୍ୟର ସବୁ ଜିଲ୍ଲାରେ ଶିଶୁ ଶ୍ରମ ପ୍ରକଳ୍ପ ବିଦ୍ୟାଳୟ ଖୋଲାଯାଇଛେ। ଶିଶୁ ଶ୍ରମିକ ବିରୋଧ ଆଇନ 1986 ଅନୁଯାୟୀ 18 ବର୍ଷରୁ କମ୍ ଛୁଆ 18ଟା ବିଭାଗେ 65ଟା ପ୍ରକାରର କାମେ ଲଗାଯାଇ ନାଇଁ ପାରେ। ସେନ୍ତା କାମ୍ 65ଟା ପ୍ରକାରର କାମ୍ ଅଛେ, ଯେନ୍ତା କି ଇଟ୍ ଗଢ଼ବାର୍ କାମରେ ପଠେଇ ଦଉଛନ୍, ହୋଟେଲମାନଙ୍କୁ ବାସନ ଧୋଇବାର୍ କାମରେ ପଠେଇ ଦଉଛନ୍, ହେନ୍ତା 65 ପ୍ରକାରର କାମ୍ ଅଛେ। ଆଉ ସଂସ୍ଥା ବିରୋଧୀ କାର୍ଯ୍ୟାନୁଷ୍ଠାନ କରାଯିବାର ରାଜ୍ୟ ସ୍ତରରେ ବିରୋଧ କରାହେସି। ଜାଣି ରଖୁନ୍, 5 ବର୍ଷର ଭିତରେ ଆମର୍ ରାଜ୍ୟଥି ଶିଶୁ ଶ୍ରମିକମାନଙ୍କୁ ଦଲାଲ କାମ ଲାଗି 5287ଟା ଜାଗାନ ଚଢ଼ଉ କରିଛନ୍। 5 ବର୍ଷର ଭିତରେ 11 ଜଣକେ ଦୋଷୀ କରାଯାଇଥିଲା। ଇ ଦିଗେ ଯେ ଭଲ୍ କାମ କରବା, ତାହାକେ ଧନ୍ୟବାଦ ସାଙ୍ଗେ ପୁରସ୍କାର ବି ଦିଆଯାଉଥିଲା। ଆଉ ଇତାର ସାଙ୍ଗେ ସାଙ୍ଗେ ସରକାରର କେତେଟା ଯୋଜନା ଅଛେ, ଯେନ୍ତା କି 1996 ମସିହାନୁ ନିୟମ ବାହାରିଛେ ଯେ 6ରୁ 14 ବର୍ଷ ଛୁଆମାନଙ୍କୁ, ଯେନ୍ମାନଙ୍କୁ 6ରୁ 14 ବର୍ଷ ଭିତରେ ରହୁଥିବେ, ସେମାନଙ୍କୁ ବାଧ୍ୟତାମୂଳକ ଶିକ୍ଷା, ତାର ସାଙ୍ଗେ ଖାଇବାର୍ ଲାଗି, ପିନ୍ଧବାର୍ ଲାଗି ସାର୍ଟ ପ୍ୟାଣ୍ଟ, ପଢ଼ବାର୍ ଲାଗି ବହି, ଆଉ ମାସକେ ମାସ ଷ୍ଟାଇଫେଣ୍ଡର ପଇସା, ଆଉ ମଧ୍ୟାହ୍ନ ଭୋଜନର ଯୋଜନା ବି କରିଛନ୍, ଯେନ୍ତା କି ଆପଣମାନଙ୍କୁ କିଛି ଖର୍ଚ୍ଚା ଉଠାବାର୍କେ ନାଇଁ ପଡ଼େ। ତ ଛୁଆମାନେ ଆରାମରେ ପାଠ ପଢ଼ିକରି ନିଜର ଲକ୍ଷ୍ୟସ୍ଥଳରେ ପହଞ୍ଚି ପାରବେ, ଡକ୍ଟର, ଇଞ୍ଜିନିୟର ଆଉ ବି ଅନେକ ପ୍ରକାରର ଚାକିରି ପାଇପାରବେ। ଯେନ୍ତା କି ଆମେ ଚାହେମୁ, ଆପଣମାନେ ଜାଣିଥିବେ ଯେ ଯଦି ଆମେ ଶୁଖା ଗଛ ଗୁଟେ ବି ଅଛେ, ସେଥି ପାଏନ୍ ମକେ ଢାଲି ଦଉଛେ, ତ ସେଥି ପତର୍ ମାନେ କଅଁଲି ଯାଏସି। ସେନ୍ତା ଅନ୍ଧାର ଘର୍ ବି ଉକିଆ ହେଇପାରସି। ଯଦି ଆପଣମାନେ ଆପଣମାନଙ୍କର ଛୁଆମାନଙ୍କୁ ବାହାରକେ ନାଇଁ ପଠେଇକରି ସେମାନଙ୍କୁ ପଢ଼ାବାର୍ ଉପରେ ସୁଯୋଗ ଦେବେ, ତ ସେ ଛୁଆମାନେ ନିଜେ ପାଠ ପଢ଼ିକରି ବହୁତ ବଡ଼ ବଡ଼ ଚାକିରି ବି କରିପାରବେ। ଛାଡ଼ ବୋ, ଛାଡ଼ ବୋ, କାଣା ଘିଚତେ ଲାଗୁଛୁ, ଛାଡ଼। ଏ, ଛାଡ଼, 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 ଛାଡ଼। ସୋ, ସୋ, ଘିଚତେ ଲାଗୁଛି। ସୋ, ସୋ, ସେ ଆମର ଛୁଆମାନଙ୍କୁ ନେଇଛୁ, ହେଥିର୍ ଲାଗି ଏଇଛେ। ବାବୁ, ତମର ନା ବେଲାର? ହଁ, ମୋର୍ ନା ବେଲାର। ତମେ ଆମର ଗାଁର ଛୁଆମାନଙ୍କୁ ନେଇଛ? ହଁ, ମୁଇଁ ନେଇଛେଁ। କାଣା ହେଲା? ହଁ, ପଇସା ଦେଇଛେଁ ଆର୍ ଛୁଆକେ ନେଇଛେଁ। କାଣାଟା ହେଇଗଲା? ବେଶୀ ଉଚା ଭଏସରେ କଥା କହୁଛ। କାଣା ହେଲା? କିଏ ଅଛନ୍ ଜାଣିଛ ଇନେ? ଯେ ହେଲେ ମୋର୍ କାଁ ଗଲା? ଆମର ରାଜ୍ୟ ସରକାରଙ୍କର ଇନେ କମିଶନର ଆଇଛନ୍, ଶିଶୁ ଶ୍ରମିକ କମିଶନର। ଆଜ୍ଞା, ମୋର୍ ଭୁଲ ହେଇଗଲା ଆଜ୍ଞା, ମୁଇଁ ଆପଣମାନକେ ଚିହ୍ନି ନାଇଁ ପାରିଲି ଆଜ୍ଞା। ହଁ ସାର୍। ଆରେ ମୂର୍ଖ, ତୁ ଜାଣିନୁ କି ଶିଶୁ ଶ୍ରମିକ ଆଇନ? ଏମିତି କାମ କରୁଛୁ? ନା ସାର୍, ମୁଁ ଜାଣିନି। ଏଇ ଶିଶୁ ଶ୍ରମିକ ଆଇନରେ ତୋତେ ଜେଲ ଦଣ୍ଡ ବି ହେଇପାରେ। ଏବେ ମୁଁ ଚାହିଁଲେ ତୋତେ ଜେଲ ପଠେଇଦେବି। ମୋର ଭୁଲ ହେଇଯାଇଛେ ସାର୍। ଏଇ ପିଲାମାନଙ୍କର ଛୁଆ ପିଲା ନେଇଛୁ? ହଁ। କୋଉଠିକି ପଠେଇଛୁ? ହାଇଦ୍ରାବାଦ। କେବେ ଆଣିବୁ? ତୋତେ 24 ଘଣ୍ଟା ଟାଇମ୍ ଦିଆ ହଉଛି। ଯଦି 24 ଘଣ୍ଟାରେ ଯଦି ଛୁଆମାନେ ତାଙ୍କ ଘରକୁ ଯଦି ପହଞ୍ଚେଇ ନ ପାରିଲୁ, ତୋତେ ମୁଁ ଜେଲ କରିଦେବି। କାଲ୍ ବେଲବୁଡ଼ା ତକ୍ ଇ ଗାଁର୍ ଯେତେ ଛୁଆ ନେଇଛେଁ, ମୁଇଁ ସବକେ ଆନିକରି ଦେଇଦେମି। ଆରୁ ମୁଇଁ ବି କେନ୍ତା କରି ଗୁଟେ ଇ ସମାଜରେ ଭଲ୍ ମନୁଷ୍ୟଟେ ହେମି, ସେଥିର୍ଲାଗି ମୁଇଁ ସବକେ ବିନତି କରୁଛେଁ। ଇ ଗାଁ ଭିତରେ ମିଟିଂ ଭିତରେ ବସିଛ ବୋଲି ତମେ କଥା କହୁଛ ନା ସତେ ତମେ ପରିବର୍ତ୍ତନ ହେବାର୍ ଲାଗି ଚାହୁଁଛ? ନାଇଁ, ମୁଇଁ ବି ଗୁଟେ ଭଲ୍ ମନୁଷ୍ୟ ହେବାର୍ ଲାଗି, ପରିବର୍ତ୍ତନ ହେବାର୍ ଲାଗି ଚାହୁଁଛେଁ। ତମେ ଦଲାଲି କାମ କେତେ ବର୍ଷ କଲନ? 10-15 ବର୍ଷ। କେବଳ ଖାଲି ଛୁଆମାନଙ୍କୁ ନେଇକି ତମେ ବ୍ୟବସାୟ କରିକି ତମର ପରିବାର ପୋଷଣ କରୁଛ? ହଁ, ଏତିକି ପେଟ ପୋଷୁଛେଁ। ଏମିତି ନାଇଁ ହେଇପାରେ ବାବୁ। ଯଦି ପରିବର୍ତ୍ତନ ହଉଛ, ପୁରା ସମ୍ପୂର୍ଣ୍ଣ ଭାବରେ ପରିବର୍ତ୍ତନ ହୁଅ, ଯେନ୍ଟା କି ତାମାନେ ତମେ ବି ଆମର ସମାଜରେ ଗୋଟେ ସାମିଲ ହେଇଯାଅ। ବିଭିନ୍ନ ପ୍ରକାର ବ୍ୟବସାୟ ଅଛେ, ବିଭିନ୍ନ ପ୍ରକାର ଆମେ ଜୀବନ ଯାପନ କରବାର୍ ଲାଗି ବହୁତ ପ୍ରକାର ତାମାନେ ଆମର ଇନକମ୍ ସୋର୍ସ ଅଛେ। ମୁଇଁ ମୋର୍ ଭୁଲ ବୁଝି ପାରଲି ଆଜ୍ଞା, ଆର୍ କେଭେ ନାଇଁ କରେନ ଆଜ୍ଞା। କେଭେ ନାଇଁ କରନ? ନାଇଁ କରେନ। ଛୁଆମାନଙ୍କୁ କେବେ ଆଣିକି ଦେବ? କାଲକେ ଆନିଦେମି ଆଜ୍ଞା। ଦଦା, ଦେଖ, ବୋଉ, ତମେ ବି ଦେଖ। ହଁ, ହଁ। ବାବୁ, ତମେ ସବୁ ଦେଖ, କାଲକେ ସନ୍ଧ୍ୟା ସୁଦ୍ଧା ଛୁଆମାନକେ ନାଇଁ ଆନଲେ, ମୋର୍ ଘରକେ ସାଙ୍ଗେ ସାଙ୍ଗେ ଯିବ। ହଁ, ହଁ, ସାଙ୍ଗେ ସାଙ୍ଗେ ଯିବୁ। ଆର୍ ଇତାର ଉପରେ ମୁଇଁ ପୁରା ସିଧା, ତାମାନେ ପୁରା ମୁଇଁ ସରକାର ପୁରା ଆମର କମିଶନରକୁ ଆଉ ଥରେ ଲେଖିମି, ଆମର ଲେବର ଅଫିସର ଅଛନ୍ ଜିଲ୍ଲାର, ତାଙ୍କୁ କହେମି, ତାର ସହିତ ମୁଇଁ ଆର୍ ବିଭିନ୍ନ ପ୍ରକାର ପଦକ୍ଷେପ ନେମି। ତ ଆଏଜ୍ ଦିନ ଠାନୁ ଆମେ ଆସୁନ୍ କିରିୟା କର୍ମା ଯେ ଶିଶୁ ଶ୍ରମିକ ପ୍ରଥାକେ ଉଠେଇ ଦେମା। ମୋର୍ ହାତେ ହାତ ରଖି ସମସ୍ତେ କହୁନ୍, ଶିଶୁ ପ୍ରଥାକେ ଉଠେଇ ଦେମା। ଆମେ ଆମର୍ ଦେଶର୍ ନାମ ରଖମା। ନାମ ରଖମା। ମା ମାଟିର୍ ସମ୍ମାନ ରଖମା। ରଖମା, ରଖମା। Stop child labour! Stop child labour! Stop child labour! Stop child labour! ଜିନ୍ଦାବାଦ! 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 ଗରିବର୍ ଦୁଃଖ ହଟେଇ ଦେମା। ହଟେଇ ଦେମା, ହଟେଇ ଦେମା। ଗରିବର୍ ଦୁଃଖ ହଟେଇ ଦେମା। ହଟେଇ ଦେମା, ହଟେଇ ଦେମା। ଶିଖିଥେଇ ମୁନୁଷ୍ କମେଇ କୁଠେଇ, ଧନର୍ ବଲେ ପାଏସି ସୁଖ୍। ଅଶିକ୍ଷା।